ଦୋସ୍ତ ମାନେ, ଆରମ୍ଭ ହେଇଗଲା ଆଉ ଗୁଟେ ଦିନ। ସକାଲ ହେଇଗଲା, 7 ବାଜିଗଲା, ଆମେ ବି ବାହାରି ଗଲୁ ଜଲ୍ଦି ପୁରା। ତ ଶୁଇକରି ଏବେ ଉଠଲୁ ସମସ୍ତେ। ମୁଇଁ ଫାଷ୍ଟ ଉଠଲି ଆର୍ ଇମାନକେ ଉଠାଲି। ମତେ ଡ୍ରାଇଭର ଫୋନ କଲା, ବାହାରିବାର ଅଛେ ସାର୍ ବୋଇଲାକେ, ମୋକେ ସୋର୍ ପଡ଼ଲା, ହଁ, ଯିବାର ଅଛେ ଆଜି ଆମକେ ବୋଇଲି। ତ ଯିମା, ଫ୍ରେଶ୍ ହମା, ଫ୍ରେଶ୍ ହବାର ଆଗରୁ ଯିମା, ଟିକେ କିଛି ଦେଖେଇଦେମି ଆପଣମାନକେ ମୁଇଁ ଟିକେ। ଏଇ ପାଖର୍ ଗଛ୍ ମାନେ, ଆପଲ୍ ଟ୍ରି ଅଛେ, ହେନେ ମେ ବି ଆପଲ୍ ଫଲିଛେ କି ନି, ମୁଇଁ ତ ନାଇଁ ଦେଖବାର୍, ଲୁଲୁ କହୁଥିଲା ଫଲିଛେ ବୋଲିକରି। ଯଦି ହେଇଛେ ତ ଦେଖେଇଦେମି, ଚାଲନ୍ ଦେଖମା ହେଟା। ଏଇଟା ତ ମୋର୍ ବେଡ୍ ଥିଲା, ପୁରା ଶାନ୍ତିରେ ଶୋଇଲି, 6 ଘଣ୍ଟା ପାଖାପାଖି ଶୋଇଛେ ମୁଇଁ। ଆଉ 2 ଘଣ୍ଟା ଶୋଇଥିଲେ ବହୁତ ଭଲ୍ ଲାଗିଥିତା। ବାକି ଚଲବା, ସାକ୍ରିଫାଇସ୍ କରବାକେ ପଡ଼ବା, ଟ୍ରାଭେଲିଂ କରବାର ଅଛେ। ତ ଚାଲ ଦେଖମା ଭିଉ ମାନେ କେତେଟା ଆପଲ୍ ଟ୍ରି ଦେଖଉଛେ, ହେଲା, ଚାଲ। ତ ଚାଲ ଯିମା ଇଆଡ଼େ। ଇ ପାଖେ ଅଛେ ସେ ଆପଲ୍ ଟ୍ରି ମାନେ ଏବେ। ଗୁଟେ ହାତେ ନାଇଁ ଲାଗୁଛେ। ଆରେ ବାପା। ଭିଉ ଦେଖିଦିଅ। ଏନ୍ତି ଗୋଟେ ଅଛି। କେନେ ଫଳିଛେ ସେ ଆପଲ୍? ଆରେ, ଛୋଟ୍ ହେଇଛେ। ଆଉ ଦେଖମା ଚାଲ। ବହୁତ ସାରା ଆପଲ୍ ଗଛ୍ ହେନେ ଏନ୍ତି ଲାଗିଥିସି। ହଁ, ହେଇଛେ ଇନେ, ଇନେ ବହୁତ ହେଇଛେ। ପୁରା ଛୋଟ୍ ଛୋଟ୍ ହେଇଛେ। ଦେଖ, ଗ୍ରୀନ୍ ଗ୍ରୀନ୍ ଆପଲ୍ ମାନେ ପୁରା। ଆମେ ଛୋଟ୍ ଥିଲା ବେଲେ କାଣା ଭାବୁଥିଲୁ? ଏନ୍ତି କାଶ୍ମୀର ୟା ଫିର୍ ହିମାଚଲ ଗଲେ ପୁରା ଆପଲ୍ ଗଛୁ ପୁରା ଆପଲ୍ କାଢ଼ି କାଢ଼ି କରି ଖାମା ଭାବୁଥିଲୁ। ସମସ୍ତେ ଭାବସନ୍ ହେଟା। ବାକି ଆମେ ଖାଇ ବି ପାରମା ଚାହେଲେ। ବାକି ପୁରା ଛୋଟ୍ ଛୋଟ୍ ହେଇଛେ। ଇଟା ଟିକେ ଟିକେ ବଡ଼ ହେଇଛେ। ଦେଖମି, ଗୋଟେ କାଢ଼ି କରି ନେମି ମୁଇଁ। ଲାଲ୍ ହେଇଥିଲେ ତ ପକ୍କା କାଢ଼ି କରି ନେଇଥିତି। ଇଟା କିଏ ଖାଇବା କଚାଟା ମାନେ? ସିରିୟସଲି ବହୁତ ମଜା ଲାଗୁଛେ ଜାଗା, ବହୁତ ଶାନ୍ତି ଲାଗୁଛେ, ପୁରା ପିସ୍। ଇଟା ମାନେ ଦେଖ, ଲଥି ହେଇଛେ ପୁରା, ଲଥି ହେଇଛେ ପୁରା। भैया, ये एप्पल कब बड़ा होता है सब? ये लगेगा इसको 2 महीने और। 2 महीने और लगेगा ना? ठीक है भैया। ଦେଖ, ସେ ଭାଇ କହେଲା 2 ମାସ ଆର୍ ଲାଗିଯିବା। ଇଟା ତ ତୁଲମି ନାଇଁ ଭାବୁଛେଁ ମୁଇଁ। ଇଟା ଟିକେ ବଡ଼ ହେଇଛେ। ରହ, ତୁଲୁଛେଁ, ଲାଇଭ୍ ତୁଲମି ପୁରା। ତୁଲଲି, ତୁଲଲି। ସୁନିଅ, ଖାଇବ କି? ଏପୁଲୁ, ଏପୁଲୁ। ବହୁତ ସୁନ୍ଦର ଦିଶୁଛି, ବାକି ବହୁତ କଞ୍ଚାଳିଆ ଲାଗିବ, ହେଲେ ବି ଖାଇବା ଆମେ। ସ୍ୱପ୍ନ ଥିଲା ଏପଲ୍ ଗଛରୁ ଏପଲ୍ ତୋଳିକିନା ଖାଇବାଟା, ତ ଫାଇନାଲି ତୁଲିଦେଲି ଇଟା ମୁଇଁ। ଆର୍ ଆଗକେ ଦେଖମା। ଏପଲ୍ ଚୋର୍ ମାନେ ଆମେ, ଏପଲ୍ ଚୋର୍। ବାକି ଦେଖିଲେ ହୁରବେ ଇମାନେ, ହେଲା, ସିରିୟସଲି। ଦେଖିଲେ ହୁରବେ ନା? ଭାଇ, ବହୁତ ସୁନ୍ଦର ଲାଗୁଛେ, ସିରିୟସଲି, ହେଲା। ବହୁତ ସାରା କଟେଜ ମାନେ ଅଛେ ପାଖେ ପାଖେ। ମୁଇଁ ଥରେ ମନାଲି ଆସିଥିଲି, ବାକି ମୁଇଁ ବୁଲି ନାଇଁ ଥାଇ, ମୋର୍ କାମରେ ଆସିଥିଲି, ମୋର୍ କାମ ସରାଲି, ପଲାଲି ମୁଇଁ। ବେଶୀରେ ବେଶୀ 5 ଦିନ ରହିଥିଲି ମୁଇଁ। ମୁଇଁ ହେଟା ଇନଷ୍ଟାଗ୍ରାମରେ ମୁଇଁ ଅପଲୋଡ ବି କରିଥିଲି ସେ ଫଟୋସ୍ ମାନେ। ଆଉ ହେଲା, ଦେଖାଲି ଏପଲ୍ ଟ୍ରି ମାନେ, ଆଉ କାଁ କାଁ ଗଛ୍ ମାନେ ବି ଅଛେ, ତ ମୋର୍ ତ ଆଇଡ଼ିଆ ନାଇଁ ନ ଆଉ। ହଁ, ଇଟା ମାନେ ତ ପୁରା ସ୍ନୋ, ମାନେ ସ୍ନୋଫଲ୍ ହେଲେ ପୁରା ଧଳା ହେଇଯାଏସି ଏରିଆ ମାନେ ପୁରା। ଦେଖଉଛେ ଆଉ କାଁ କାଣା ଅଛେ ଦେଖଉଛେ। ଏପଲ୍ ଧର୍, ଏପଲ୍ ଧର୍, ଗୁଟେ ଧର୍, ଖା ତ। ବ୍ରଶ କରିଛୁ ତ? ନାଇଁ କରବା, ହେଲେ ବି ଖାଇଦେ ଗୁଟେ ବାଇଟ୍। ଖା ତ, ଖା ତ, କଞ୍ଚା ଭଲ୍ ଲାଗଲେ ନା ମା ଦୁଇ ତିନିଟା। କେନ୍ ଲୋ? ପଛେ ହଉଛେ। ହେତାଟା ବି ହେଇଥିବା ନାଇଁ କେଁ? ହଏ। ହଁ, ଭାଗି ଆଇଲା। ଦାଦାଜୀ ବି ଭାଗି ଯାଉଛନ୍ ଖାଇବାର୍ ଲାଗି। ଭୁକା ଭଲିଆ ପୁରା। କାଲି ରାତିରୁ ସେ କହୁଥିଲା, "ଆପଲ୍ ଖାଇମା, ଆପଲ୍ ଖାଇମା" ବୋଲି କରି। ବହୁତ ସାରା ଲଥି ହେଇଛେ ପୁରା। ବୋଲୁ, ଭରି ହେଇଛେ। ଆପଲ୍ ପୁରା ଭରି ହେଇଛେ। ସେ କଞ୍ଚା ଅଛେ। ମୁଇଁ ସବକେ ଦେଖେଇ ଦେଲିନ, ଆପଲ୍ ମାନେ ଦେଖେଇ ଦେଲିନ ସବୁ। ପୁରା ବ୍ଲଗ୍ ବନେଇ ଦେଇଛେ ମୁଇଁ ଏଇଟା। କେନ୍ତା ଥିସି ଟିକେ ଦେଖେଇ ଦିଅ। ଦେଖେଇ ଦେଲିନ ପୁରା। ଏଇଟା ତାର ପତର ମାନେ ଦେଖ, ପତର। ତୁଳିଛେ ଗୋଟେ ଆପଲ୍। ହଁ, ଦେ, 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 ଦେ। ଖା ତ, ଖା ତ। ଖାଇ ଦେଖ ତ ଟିକେ। ଭଲ୍ ଲାଗଲା, ତିନି ଚାରିଟା ବି ନେଇଯିମା। କଞ୍ଚା ଥିବା ବେ। ତୁଇ ଖା, ତୁଇ ଖା। ତୁଇ ଖା, ଜଲଦି ଖା, ଜଲଦି। ଲାଇଭ୍ ଖା କହ। ବ୍ରଶ ନାଇଁ କଲେ ବି ଚଲବା, ଖା। ଟେଷ୍ଟ ଦେଖ। ଏବେ ଟିକେ ଆମୁଲ ଲାଗବା। କେନ୍ତା ଲାଗୁଛି? अमूल लग रहा है। ଟିକେ ଖଟା କା? खटालिया लग रहा है, बाकी बहुत औसम टेस्ट है। ଖଟା ଖଟା ଲାଗୁଛି। फ्रेश ट्री से तोड़ के खाने का मजा ही कुछ अलग है। जो कि खाली शिमला, जम्मू कश्मीर और उत्तराखंड में ही मिलेगा। मनाली है ये, शिमला नहीं है। शिमला नहीं, जो हिमाचल प्रदेश। हाँ। हिमाचल प्रदेश, जम्मू कश्मीर और उत्तराखंड में ही इसका टेस्ट हमको मिल सकता है। ଆର୍ ଆମର୍ ନେ ଯେନେ ଆଇସି ଯେ ଆମର୍ ଫ୍ରୁଟ୍ସ ଦୁକାନ ମାନେ। दिया है, वो बर्फ वाला। ହେଟା ବରଫ ଦେଇକି ଆନସନ୍ ହେଟା ମାନେ। वो हमारा इधर का भी नहीं है, वो इधर किधर चाषा करते हैं। हाँ, चाषा करते हैं इधर। କ୍ରିସମାସ ଟ୍ରି ବି ଦେଖେଇ ଦଉଛେ, ଛୋଟ ଛୋଟ କ୍ରିସମାସ ଟ୍ରି ଦେଖେଇ ଦଉଛେ। ଏ ତ ବଡ଼ଟା ମାନେ ଅଛେ ଇନେ, ଛୋଟଟା ଦେଖଉଛେ। ଚାଲ ଦେଖମା, ଜଲଦି ଚାଲ। ଦୌଡ଼ି ଦୌଡ଼ି, ଦୌଡ଼ି ଦୌଡ଼ି, ଦୌଡ଼ି ଦୌଡ଼ି। କେନ୍ ଅଛେ ବେ? ଦେଖୁଛୁ ତ? ତୁଲମା କା, ଆପଲ୍ ତୁଲମା କା? ଆପଲ୍ ତୁଲମା। ତୁଲମା ନା ପୁରା ସବୁ। ପୁରା। मेरे हिसाब से ये आड़ू का गच्छा है। आड़ू का गच्छा ନା ଦେଖା, ତୁଇ ମୋ କ୍ରିସମାସ ଟ୍ରି ଦେଖା। ये वाला है हमारा क्रिसमस। ଦେଖଉଛେ କ୍ରିସମାସ ଟ୍ରି। ଇଟା ପୁରା ସ୍ନୋ ହେଲେ ପୁରା ଧଳା ହେଇକରି ପୁରା ଢାକି ହେଇଯାଏସି, ପୁରା ଏରିଆ ପୁରା ଧଳା ହେଇଯାଏସି, ପୁରା ହ୍ୱାଇଟ୍। ନଦୀ ଦେଖ, ନଦୀ। ଜୁମ୍ କରିଦଉଛେଁ। ନଦୀ ଭିଉ ବି ଅଛେ ଇନ। ଏଟା ପୁରା ରିଭର ଭିଉ, ବହୁତ ବଢ଼ିଆ ଏନଭାୟରନମେଣ୍ଟ ଅଛେ, ବହୁତ ଶାନ୍ତି। ପିସ୍। ଯିଏ ଯିଏ ପୁରା ଟେନସନରେ, ଚିନ୍ତାରେ, ଫ୍ରଷ୍ଟ୍ରେସନରେ ଅଛ, ଆମର ପଳେଇ ଆସ। ମାନକେ ଆମେ ଏବେ ପିଚର ଟ୍ରି ଦେଖାମା। ଆସ। ଚଲ, ପିଚର ଟ୍ରି। ପିଚ୍ ବି ଗୁଟେ ଫଳ, ଓକେ? ହଏ, ହଏ। ହେଟା ବି କହିଦିଅ। ହେ, ଓଡ଼ିଆରେ କାଁ ବୋଲସନ୍? ଓଡ଼ିଆରେ ମୁଇଁ ନାଇଁ ଜାନେ, କିନ୍ତୁ ପିଚ୍ କୁହାଯାଏସି ତାକେ ଇଂଲିଶରେ। ହଏ। ଇଟା ହଉଛେ ଆମର ପିଚର ଟ୍ରି। ହଁ, ଜୁମ୍ କର୍ମା, ଦେଖେଇଦେମା। ଜୁମ୍ କର, ଅଡିଏନ୍ସ ମାନକେ ଦେଖାଅ ଭଲସେ। ଦେଖ, ଦେଖି ପାରୁଥିବ, ୟେଲୋ ୟେଲୋ କଲରଟା ହେଇଛେ। ୟେସ୍। ମାନେ ଇଟା ହଉଛେ ସେ ପିଚ୍। ଇଟାକେ ହିନ୍ଦୀ ନେ କହେସନ୍, ଏବେ ଆମେ ଗୁଗଲ କଲୁ, ହିନ୍ଦୀ ନେ କହେସନ୍ ଇଟାକେ ଅଣ୍ଡୁ ଫଲ ପରେ। ଅଣ୍ଡୁ ଫଲ। ଇଟା ତୁଲମା ଗା। ଇଟା ଆମେ ଟ୍ରେନ, ଗୋଟେ ଡେମୋ ଦେଖାଅ। ଇଟା ଆମେ ଟ୍ରେନରେ ବି ଆସଲା ବେଲେ ଖାଇଥିଲୁ। ଖାଇଥିଲୁ। ଭଲ୍ ଲାଗୁଥିଲା। ଦେଖେଇ ବି ଥିଲି ଆପଣ ମାନକେ। ଟିକେ ଆମୁଲ ଅଛେ। ଆମୁଲ ବୋଇଲେ କାଣା? ଆମୁଲ ମାନେ ଖଟ୍ଟା। ଖଟା, ଆମିଲ ବୋଲସନ୍। खट्टापन रहता है थोड़ा। ଟିକେ ଖଟା ଖଟା ରହିସି, ଇ ଟାଇପ ଥିସି। ये इसका, ये देखो, इसमें एक लाइनिंग है। ଦେଖ, ଗାର ଗୁଟେ ପଡ଼ିଛି। ସେ ଇନେ ଯେନ୍ ଥିସି। वर्जिन मोहितो जैसा है इसका स्ट्रक्चर। What is virgin mojito? Virgin mojito is a drink. Yes, लेकिन ये भी वर्जिन है। इसको बोटनिकल में क्लीवेज पोर्शन बोलते हैं इसको। इसके हिसाब से। देखिए, देखिए, ये ତମେ ମେଡିକାଲ ବାଲା ଜାଣିଥିବ। देखिए, बढ़िया फल है ये। बढ़िया फल। जरूर ट्राई कीजिए। हिमाचल में आके डायरेक्ट पेड़ से तोड़ के पेड़ से ତୁଳି କରି ଖାଇବ। ଆମକେ ଆମର ରୁମ ପାଖେ ତ, ରୁମରଟା ତ ପ୍ରପର୍ଟି ଏଇଟା ତ ଆମେ ଖାଇମୁ ନା, ପୁରା ଗୁନ୍ଦାଲ ଖାଇମୁ ପୁରା। ଆମେ ବହୁତ ଖାଇମୁ ଆଜି ଏଇଟା। ଆଉ ସିଓ ବି ଚୁରେଇ ଚୁରେଇ ଖାଇମୁ ଆଜି। ସିଓ ବି ଖାଇମୁ, ସବୁ ଖାଇମୁ। ହଁ। ଗୁଡ୍ ନାଇଟ୍ ଫ୍ରେଣ୍ଡସ୍। ନାଇଁ। ମିଲମା ଆମେ। ଆମେ ଏବେ ମିଲମା ଇ ଟାଇମରେ। ଯେତେବେଲେ ଆମେ ରୋହତାଙ୍ଗ ନେ ମିଲମା ଆମେ ଡାଇରେକ୍ଟ। ରୋହତାଙ୍ଗ ନେ, ହଁ, ଆମେ ରୋହତାଙ୍ଗ ନେ ମିଲମା। ଆଉ ବରଫ ଦେଖାମା ଆପଣମାନକେ, ଓକେ? ବରଫ। ହଉ। I hope ବରଫ ଥାଇପାରେ ହେନେ। ଥାଇପାରେ, ଓକେ। ଦେଖମା, ଯଦି ବରଫ ଅଛେ ତ ମିଲମା, ନାଇଁ ହେଲେ ବି ମିଲମା। ଥରେ ଯିବାର ଅଛେ ଆମକେ। ନାଇଁ କହ, କାଲି କେନେ ଯିମା ଯେ, ହେଟା ଆମେ ଦର୍ଶକ ମାନେ ସରପ୍ରାଇଜ ଦେମା। ଓକେ, ଓକେ, ୟୋ। चलो। क्या हाल है आपका? ठीक, ठीक, बहुत अच्छा सर। आप बताओ कैसे? सब बढ़िया। मनाली तो पूरा सुकून दे रहा हमको। हाँ, मनाली तो मनाली है सर, जन्नत है, स्वर्ग है। स्वर्ग तो कश्मीर है। नहीं, नहीं, मनाली भी है सर, मनाली अपना हिमाचल स्टेट सारा ही अच्छा है सर। जिधर हिमाचल में घूमो, उधर ही ठीक। इसका मुंड फटा दो पूरा, मसाज ऐसे करो। उसका मुंड का गुदा निकाल दो। ଭାଇ ପାହାଡ଼ି ତେଲ ଲଗା ହଉଛେ। भाई पहाड़ी तेल लगा रहा है। ହଁ। ତମେ ବି ଲଗେଇବ କି? ନା, ନା, ମୁଁ ଲଗେଇବିନି। ହଁ, ଆମେ ପୁରା ସବୁବେଳେ ଫ୍ରେଶ ନା। We are always fresh. जैसे हेड मसाज, फुट मसाज लेके देखना, पूरा मनाली का सुपर। फुट मसाज हम रोहतांग जाके आते हैं, फिर कल लेंगे। सर, ऐसे रोहतांग जाने के बाद थोड़ी होता है। और सर? कराने के बाद जो आप नहीं, पहले पैर दुखेगा, उसके बाद मसाज होगा ना। हाँ, पैर दुखने के लिए मसाज नहीं होता मेरे भाई। हाँ, तो रिलैक्स होने के लिए होता है ना, अभी टायर्ड हो जाएंगे, फिर ना करेंगे। वही तो। इसका अभी कल ये बहुत डांस कर लिया। हाँ। इसको मसाज हो रहा है। अभी हम मतलब जाएंगे अभी घूमने के लिए बाहर, थोड़ा कूदेंगे वहाँ पे, तो पैर वैर दुखेगा, तो फिर आपको कांटेक्ट करेंगे क्या? हाँ, मसाज करेंगे। हाँ। अच्छा लगा, फिर उड़ीसा बुलाएंगे आपको। आना उधर मसाज देना, बढ़िया। ରାଜେଶ ଭାଇ ପୁରା ମଜା ନଉଛନ୍ ମସାଜର। ମସାଜର, ପାହାଡ଼ି ମସାଜ। ଟିକେ ମର୍ଣ୍ଣିଂରେ। ଟିକେ ଟିକେ ସନି ସନି ହେଇଯାଉଛି ପୁରା। ପୁରା। ମୋ ଗଡ୍ ଆମକେ ସାଥ ଦେଲେ। Leo darling, Leo darling, Leo darling, come, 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 come. Say hi, say hi, say hi, hi. You're so cute, you're so cute. Sit, sit. ଭାଗୁଛେ, ଭାଗୁଛେ, ଭାଗଲା। ଗୋଟିଏ ଜରା ରାଜେଶକେ ଯେ, ରାଜେଶ ନାଇଁ ଦିଏ ପଇସା ବୋଲୁଛେ। ଯେ କାଁ ହେଲା, ହେଲା କା ପୁରା? ମଜା ଲାଗୁଛେ। ଯେ ଦବ ତ ପଇସା ଏତ୍କି? ଯେତ୍କି ଡିମାଣ୍ଡ କରିଛେ, ଏତ୍କି ଦବ ତ? सही कह रहे हैं, मेहनत अच्छा होना चाहिए। लोग यार, सब ऐसे भी आप खा पी के ऐसे ଓଡ଼ିଆ ନାଇଁ ବୁଝେ ବୋଲୁଛେ। କୁହନ୍ତୁ, କେତେ ଟଙ୍କା ପଇଲା? ଓଡ଼ିଆ ନାଇଁ କହ, ନାଇଁ ବୁଝେ। 250 ବୋଲୁଛେ। ଯେ ତୁଇ କେତେ ବୋଲୁଛୁ? 50 ବୋଲୁଛୁ କା? 100 ଟଙ୍କା। ହଁ, 100 ଦେ ନା, ତୁମ ପଳେଇ ଦେ। ଭିଡିଓ ବନଉଛେ, ଲୋକମାନେ ଦେଖିଲେ ସବୁ ଲୋକ ଶସ୍ତା ନେ କରି ଆସବେ ନାକି। ऐसे मत करो सर, इसको रख लो आप, ये हमारी तरफ से रख लो। ରଖିଦେ, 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 ରଖିଦେ। ଦଉଛେ, ରଖିଦେ, ଶୁନ ତ। ଏ ଭକୁଆ, ଦଉଛେ, ରଖିଦେ ରେ, ଭକୁଆ। ରଖିଦେ। ରଖିଦେ। ଯା ନା ବୋଲ। ତେଲର ପଇସା ଦେଇ ଦଉଛେ ବୋଲ। ତେଲ ଘିନି ଦେ ବୋଲ। बाबूजी, अच्छा कश्मीरी ऑयल लगा बाबूजी, अच्छा मसाज दिया, अच्छा शोल्डर दिया। आप तो हंसने वाली बात है सर, ये मजाक वाली बात है। मजाक वाली बात तो थोड़ी है सर। यही काम हमारे गांव में है। शिव, शिव। शिव बोल के आदमी है, हमारा स्टाफ है, 20 रुपए भी नहीं लेता। नहीं, मजाक मतलब बाल कटवाते हैं हम लोग 50 रुपए से और वो फ्री में कर देता है नवरत्न तेल लगा के। बाल कटवाने की मैं ब्लॉग बना रहा हूँ, मैं ब्लॉग बना रहा हूँ। फ्री में 50 रुपए में काटता है, फ्री में, मतलब हमको पहचानता है बोल के कर देता है। मसाज फ्री में कर देता है। ऐसे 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 कर देता है। हमारे एरिया की बात बोल रहा हूँ। हमारा का बोल रहा हूँ। आपको तो बढ़िया रेट दे रहा हूँ मैं। यार, 120 दे रहा, ले लो भैया। अभी आप ले लीजिए। ये भी 120 ले लो यार। नहीं, नहीं, बिना पैसा का हम भी नहीं दे, हम भी कोई मुंड दे दो आपका। लो, पैसा। काम खत्म। होगा भैया, 120 हो जाएगा। टाइम है तो हम इतना नहीं होगा, तो हम ले लेते हैं। यार, लुटे। 150 ले लो, 150 ले लो, काम खत्म। ये नहीं हो रहे। तो ये भाई 250 हाँ करना बोल रहे। बोला भैया आपको। आप तो डेमो देंगे बोले ना, आप डेमो देंगे बोले। हाँ, लीजिए, 150 लीजिए और हो गया, ठीक है। हाँ, 150 रखिए, बिना पैसों के हम भी कुछ नहीं करेंगे। चलेगा भैया। नहीं चलेगा सर। ये 50 टका। ଦେଖ ତ, ମୋର୍ ପର୍ସ ନେ ଅଛେ କି 50 ଟଙ୍କା, ନି ପକାବ। ମନେ ତ ଚିଲର ବି ନାଇଁ। ମୋର୍ ପ୍ୟାଣ୍ଟ ରେ ଅଛେ। ଦେ, 100 ଦେ, 100। 100 ଦେ, 50 ଦବ। 200 का है, 200 दे दो। 200 का दे दो। ସକାଲୁ ଲାଗଲା ରେ ବାବୁ। अच्छा, बढ़िया। अच्छा, बढ़िया। ଓଡ଼ିଆ ନେ କାଣା ବୋଲସନ୍? Plaster of Paris. ନାଇଁ, ନାଇଁ, ନାଇଁ। ଝଟକା କାଣା ବୋଲସନ୍? ମୋର୍ ସାଙ୍ଗକେ ବହୁତ ବଡ଼। 2,50,000 ଭୋଲ୍ଟର ଝଟକା ଲାଗଲା। ଓଏ। शहर बहुत छोटा है, ठीक है, उधर बाल कटवाने जाओगे तो सब जान पहचान के हैं। नहीं, नहीं, उधर की छोड़ो, जब बॉडी मसाज के वहाँ पे क्या रेट? वहाँ पे 200, 200 रुपया। 200 लेता है। हाँ। फुल बॉडी मसाज करता है। फुल बॉडी, पूरा ऊपर से नीचे। तेल वगैरह? हाँ, सब तेल वो खुद लगेगा। छोटा एरिया है, बड़ा एरिया नहीं है हमारा। और यहाँ पे कितना बॉडी मसाज? 30 रुपये से 40 है। कहाँ पे? यहाँ। कितना हो जाए? यहाँ पे कितना? वहाँ पे 200 रुपये और यहाँ पे अपना कितना? 100, 150, जो 50, 150 रुपये फुल बॉडी का कितना? आप मसाजर हो, आप बोलो। तो आप बता दो फिर, हम कल आ भी जाए और आपने कराया नहीं तो फिर एक्स्ट्रा लग जाएगा आपको, ये भी बता दें सर। चलो ठीक है, आपका मन करे तो आइए। तो आप बताओगे तो सही कितना देना? हाँ, नहीं, हमको नहीं पता। आपका रेट हमको पता हो तो हम मसाज नहीं करते क्या? चार लोग। आप भी बात करते। कितने लोग? चार लोग है ना? चलो, आपने 250 वहाँ बताया ना, आपने बॉडी मसाज कराना है। हाँ। फुल बॉडी मसाज। हाँ। चलो, आपका 350 लगा देंगे। ठीक नहीं बताया। वो चार आदमी का 350 बोल रहे हो आप?